ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ଆପଣଙ୍କର୍ ଲାଗି ନେଇକରି ଆସିଛେଁ। ଆଜି ମୁଇଁ ବନାବି ଆଲୁ ଆଉ ଅଣ୍ଡାର ଅମଲେଟ୍। ଇଟା ନୂଆ ରେସିପି ଏ, ଆପଣ ଟ୍ରାଏ କରବେ, ବହୁତ ଟେଷ୍ଟି ଲାଗ୍ସି। ଆପଣ ତ ଅମଲେଟ୍ ବହୁତ ଥର ବନେଇଥିବେ, ଥରେ ଇ ଟାଇପର ଆପଣ ଟ୍ରାଏ କରବେ, ଦେଖବେ ବହୁତ ଚଟପଟା ଲାଗ୍ବା। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ମୁଇଁ ଇନେ ପ୍ୟାନ୍ ଗୁଟେ ବସେଇ ଦେଇଛେଁ, ପ୍ୟାନ୍‌କେ ଗରମ ହେବାର୍ ଲାଗି ମୁଇଁ ରଖିଦେଇଥିଲି। ସେଥିରେ 3 ବଡ଼ ଚାମଚ ମୁଇଁ ରିଫାଇନ୍ ତେଲ୍ ଏଡ୍ କରିଦେବି। ଆଉ ତେଲ୍‌କେ ଆମେ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ଆଉ ଇନେ ତେଲ୍ ଭଲ୍ ଭାବେ ଗରମ ହେଇଯାଇଛେ, ମୁଇଁ ଏବେ ସେଥିରେ ଦେଇଦେବି ଦୁଇଟା କଞ୍ଚା ଲଙ୍କା କାଟି କରି। ତ ଛୋଟ ଛୋଟ କାଟବେ ଆଉ ଲଙ୍କାର କ୍ୱାଣ୍ଟିଟି ଆପଣ କମ୍ ବେଶୀ ବି କରିପାରବେ। ସେଥିରେ ଗୋଟେ ବଡ଼ ସାଇଜର ପିଆଜ, ତାକେ ବି ଛୋଟ ଛୋଟ କାଟି କରି ଇନେ ଏଡ୍ କରିଦେବି। ଆଉ କିଛି ସେକେଣ୍ଡ ଆମେ ଭାଜିଦେମା। ପୁରା ଆପଣ ନି ଭାଜବେ, କାଏଁଯେ କି ଏଥିରେ ଆମେ ଆଲୁ ପକାମା। ତ ଟିକେ ଭାଜି ହେଲା ବାଦ ଆମେ ଆଲୁଟା ପକାମା। ତ ଇନେ ମୁଇଁ ପିଆଜକେ ଭାଜି ଦେଇଛେଁ। ଏବେ ଆମେ ଆଲୁକେ ପକାମା। ତ ଇନେ ଆଲୁକେ ମୁଇଁ ଗ୍ରେଟ୍ କରି କରି ନଉଛେଁ। ଆଉ ପତଲା ସାଇଜରେ ମୁଇଁ ଗ୍ରେଟ୍ କରିଛେଁ, ମୋଟା ବାଲା ବି ଥିସି, କିନ୍ତୁ ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ତ ମୁଇଁ ପତଲା ସାଇଜରେ ମୁଇଁ କରିଦେଇଛେଁ। ଏବେ ଆମେ ଆଲୁଟା ଇନେ ଏଡ୍ କରିଦେମା। ତ ପିଆଜ ଟିକେ ହାଲକା ସିଝଲା ବାଦ ଆଲୁଟାକେ ଆପଣ ଏଡ୍ କରିଦେବେ ଆଉ ତାକେ ଭଲ୍ ଭାବେ ମିକ୍ସ କରିଦେବେ। ତ ଇନେ ଆଲୁକେ ଦେଲା ବାଦ ମୁଇଁ 1 ମିନିଟ୍ ଭଲ୍ ଭାବେ ଟିକେ ଭାଜିଦେବି। ତ ଇନେ ଆଲୁକେ ଭଲ୍ ଭାବେ ଭାଜି ଦଉଛେଁ। ତ ଇନେ 1 ମିନିଟ୍ ହେଇଯାଇଛେ। ଏବେ ଆମେ ବାକି ଯେନ୍ ପାଉଡର ମସଲା ଥିବା, ଯାହା ବି ଆପଣ ଦେଇପାରବେ ଏଥିରେ। ତ ଇନେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦଉଛେଁ, ହଳଦୀ ପାଉଡର ଅଧା ଚାମଚରୁ ଟିକେ କମ୍ ଅଛେ, ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ବି ଅଧା ଚାମଚରୁ ଟିକେ କମ୍ ଅଛେ, ଆଉ ଇନେ ଧନିଆ ପାଉଡର ଦଉଛେଁ ହାଫ୍ ଚାମଚରୁ ଟିକେ କମ୍, ଆଉ ଗରମ ମସଲା ପାଉଡର। ଲାଷ୍ଟରେ ଦେଇଦେବି ଚିଲି ଫ୍ଲେକ୍ସ ଟିକେ। ଚିଲି ଫ୍ଲେକ୍ସ ଅପସନାଲ ଏ, ଆପଣ ଯଦି ଚାହିଁବେ ବେଲେ ଦେବେ, ଆଉ ଯଦି ଆପଣକେ ପସନ୍ଦ ନିନ ତ ଆପଣ ନେଇ ବି ଦେଇପାରବେ। ସବୁ ମସଲାଟାକେ ଇନେ ଭଲ୍ ଭାବେ ମୁଇଁ ମିକ୍ସ କରିଦେବି। ମସଲା ଦେଇକରି ଆମେ 1ରୁ 2 ମିନିଟ୍ ତାକେ ଭଲ୍ ଭାବେ ଭାଜିଦେମା ଆଉ ତାକେ କଭର କରିଦେମା। କଭର କରି କରି ଆମେ ଆଲୁକେ 2 ମିନିଟ୍ ଆମେ ସିଝବାର୍ ଲାଗି ଛାଡ଼ିଦେମା। ଆଉ ଇନେ 2 ମିନିଟ୍ ହେଇଯାଇଛେ, ଆଉ ଇନେ ଆମର୍ ଆଲୁ ବି ଭଲ୍ ଭାବେ ବି ସିଝି ଯାଇଛେ। ଆପଣ ଦେଖିପାରୁଥିବେ, ଆଲୁ ପୁରା ସ୍ମୁଥ ହେଇଯାଇଛେ। ଆଲୁ ଇନେ ଲଗଭଗ ପୁରା 80% ସିଝଲା ବାଦ ଆମେ ଇନେ ଟମାଟର ଦେମା। ତ ଇନେ ସିଝି ଯାଇଛେ, ମୁଇଁ ମିକ୍ସ କରିଦେଇଛେ, ଆଉ ଗୋଟେ ଟମାଟରକେ ମୁଇଁ ଇନେ ଛୋଟ ଛୋଟ କାଟିକରି ଇନେ ଏଡ୍ କରିଦେଇଛେ। ଯଦି ଆମେ ଆଗରୁ ଟମାଟରଟା ଦେଇ ଦେଇଥିତା, ତ ଆଲୁଟା ଭଲ୍ ଭାବେ ନି ସିଝିଥିତା। ତ ଆପଣ ଯେତେବେଲେ ଭାଜବେ, ଆଲୁଟା ସିଝଲା ବାଦ ହିଁ ଟମାଟରଟାକେ ଏଡ୍ କରବେ। ତ ଇନେ ମୁଇଁ ଟମାଟର ଦେଇକରି ଭଲ୍ ଭାବେ ମିକ୍ସ କରିଦେଇଛେ, ଏବେ କଭର କରିଦେବି, ଯେତେବେଲେ ଯେ ଆମର୍ ଟମାଟରଟା ନି ସିଝିଥିବା। ତ ଇନେ ଟମାଟର ସିଝି ଯାଇଛେ, 2 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେ। ଆଉ ଦେଖିପାରୁଥିବେ, ଟମାଟର ଆମର୍ ଭଲ୍ ଭାବେ ସ୍ମୁଥ ବି ହେଇଯାଇଛେ ଆଉ ଆଲୁ ସାଙ୍ଗେ ମିକ୍ସ ହେଇଯାଇଛେ। ଏବେ ଆମେ 1 ମିନିଟ୍ ଆଉ ଟିକେ ପକେଇଦେମା, ଇଟା ପୁରାପୁରି ରେଡି ହେଇଯାଇଛେ। ଆମର୍ ଆଲୁ ଆଉ ଟମାଟର ଭଲ୍ ଭାବେ ସିଝି ଯାଇଛେ। ମୁଇଁ ଏବେ ଗ୍ୟାସକେ ବନ୍ଦ କରିଦେବି ଆଉ ଇଟାକେ ଗୋଟେ ବାଉଲରେ ଟ୍ରାନ୍ସଫର କରିଦେବି। ତ ଇନେ ମୁଇଁ ଆଲୁକେ ବାହାର କରିଦେଇଛେ ଗୋଟେ ବାଉଲରେ। ଏବେ ଆମେ ତାକେ ଥଣ୍ଡା ହେବାର୍ ଲାଗି ଦେମା, କାଏଁଯେ କି ଗରମ ଅଛେ, ସେଥିରେ ଯଦି ଆମେ ଅଣ୍ଡାଟା ଦେଇଦେମା, ସେଟା ଭଲ୍ ଭାବେ ନି ହୁଏ, ଟିକେ ହାଲକା ସିଝଲା ବାଗିର୍ ହେଇଯିସି। ତ ପୁରା ଭାବେ ଥଣ୍ଡା ହେବାର୍ ଲାଗି ଦେବେ, ତାର୍ ବାଦ ଆପଣ ଅଣ୍ଡାଟାକେ ଇନେ ଏଡ୍ କରବେ। ତ ଇନେ ମୁଇଁ ଟିକେ ଫେଲି ଦେଇଛେ, ଥଣ୍ଡା ଇନେ ହେଇଗଲାନ। ଇନେ ମୁଇଁ ଦୁଇଟା ଅଣ୍ଡା ନଉଛେ, ଆପଣ ଚାହିଁବେ ବୋଲେ ତିନିଟା ଅଣ୍ଡା ବି ନେଇପାରବେ। ତ ଏବେ ମୁଇଁ ଇନେ ଅଣ୍ଡାକେ ଏଡ୍ କରିଦେବି ଆଲୁ ସାଙ୍ଗେ। ତ ଏଇଟା ମୁଇଁ ଦେଇ ଦଉଛେ। ଏବେ ତାର୍ ଉପରେ ମୁଇଁ ଦେଇଦେବି ଧନିଆ ପତର୍। ଧନିଆ ପତର୍ 1 କପ୍ ଇନେ ମୁଇଁ ଏଡ୍ କରୁଛେ। ଧନିଆ ପତର୍ ଟିକେ ଦେବେ, ବହୁତ ଟେଷ୍ଟି ଲାଗ୍ବା। ଏବେ ମୁଇଁ ଗୋଟେ ଚାମଚରେ ମୁଇଁ ଭଲ୍ ଭାବେ ମିକ୍ସ କରିଦେବି, ମାନେ ଫେଟି ଦେବି। ତ ଇଟା ବନାବାର ବହୁତ ଆସାନ ଏ ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆମେ ତ ଅମଲେଟ୍ ବହୁତ ଥର ଖାଇଛୁଁ, କିନ୍ତୁ ଥରେ ଆପଣ ଆଲୁ ସାଙ୍ଗେ ବନେଇ ଦେଖିବେ, ବହୁତ ଟେଷ୍ଟି ଲାଗ୍ବା। ତ ଇନେ ମୁଇଁ ଫେଟି କରି ରେଡି କରିଦେଇଛେଁ। ଏବେ ଆମେ ବନାବାର ପ୍ରୋସେସରେ ଯିମା। ତ ଇନେ ମୁଇଁ ପ୍ୟାନ୍‌ଟେ ବସେଇ ଦେଇଛେଁ, ପ୍ୟାନ୍‌ରେ ମୁଇଁ ସୋରଷୋ ତେଲ୍ ଏଡ୍ କରୁଛେଁ। ଯେତେବେଲେ ଅମଲେଟ୍‌ଟା ବନାବେ, ସେତେବେଲେ ଆପଣ ସୋରଷୋ ତେଲଟା ଏଡ୍ କରବେ, ବହୁତ ଟେଷ୍ଟି ଲାଗ୍ବା। ସୋରଷୋ ତେଲ୍ ଭଲ୍ ଭାବେ ଗରମ ହେଲା ବାଦ ମୁଇଁ ଇନେ ଅଣ୍ଡା ଯେନ୍ ଫେଟି କରି ରଖିଥିଲି, ଆଲୁ ଅଣ୍ଡା, ତାକେ ମୁଇଁ ଇନେ ଏଡ୍ କରିଦେବି। ଇନେ ଏଡ୍ କଲା ବାଦ ମୁଇଁ ତାକେ ହାଲକା ହାଲକା କରି, ମାନେ ସାଇଡ୍ ଆଡ଼େ ଟିକେ ଫେଲେଇ ଦେବି ଆଉ ଗୋଟେ ରାଉଣ୍ଡ ସେପ୍ ଦେଇଦେବି। ତ ଇନେ ମୁଇଁ ଫେଲେଇ ଦେଇଛେଁ, ରାଉଣ୍ଡ ସେପ୍ ଦେଇ ଦେଇଛେଁ। ଏବେ ଆମେ ତାକେ କଭର କରିଦେମା। କଭର କରି କରି ଆମେ 1ରୁ 2 ମିନିଟ୍ ଗୋଟେ ସାଇଡଟା ସିଝବା ଲାଗି ଛାଡ଼ିଦେମା। ତ ଇଟା ଗୋଟେ ସାଇଡଟା ସିଝି ଯାଇଛେ, ମୁଇଁ ତାକେ ଏବେ ପଲଟେଇ ଦେବି। ପଲଟାବାର ଆଗରୁ ସାଇଡ୍ ଆଡ଼ଟା ଆପଣ ଭଲ୍ ଭାବେ ଟିକେ ଛଡ଼େଇ ଦେବେ, ତାକି ତଲେ ଚପକି ଥିବା ହେଲେ ସେଟା ଭଲ୍ ଭାବେ ବାହାରି ଯିବା। ତ ଇନେ ମୁଇଁ ପଲଟେଇ ଦେଇଛେଁ, ପଲଟେଇ କରି ମୁଇଁ ଆର ଫାଲଟା ବି ମୁଇଁ ଅଧା ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେବି। ଆଉ ଇନେ ଅଧା ମିନିଟ୍ ହେଇଯାଇଛେ, ମୁଇଁ ଫେର୍ ଥରେ ପଲଟେଇ ଦଉଛେଁ। ଆଉ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ତଲ୍ ଆଉ ଉପରଟା ଭଲ୍ ଭାବେ ସିଝି ଯାଇଛେ। ତ ଇନେ ମୁଇଁ ବାହାର କରିଦେଇଛେଁ ଗୋଟେ ପ୍ଲେଟରେ। ଆଉ ଇନେ ଆମର୍ ଆଲୁ ଅଣ୍ଡା ଅମଲେଟ୍ ରେଡି ହେଇଯାଇଛେ। ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଆଉ ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ।